ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର। ଗୁରୁ ସାକ୍ଷାତ ପରଂ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଓଁ ଗଣେ ନାରାୟଣେ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ବିଘ୍ନାଃ କର୍ତ୍ତવ્ୟଂ ହେ ପଞ୍ଚୁଦେବ ନମୋସ୍ତୁତେ। ଓଁ କାଳୀ କାଳୀ ମହାକାଳୀ କାଳିକେ ପାପ ହାରିଣୀ ଧର୍ମାଖ୍ୟ ମୋକ୍ଷ ପ୍ରଦାୟିନୀ ମା ଗୋ କାଳୀ କାଳୀ ନମୋସ୍ତୁତେ। ଇ ମା ତାରି ନାରୀ ନାରୀ ହେ ତାରି ନାନା। ତାରି ନାରୀ ନାରୀ ତାରି ନାନା, ହେ ତାରି ନାନା, ହେ ତାରି ନାନା। ତାରି ନାରୀ ନାରୀ ତାରି ନାନା। ତାରି ନାରୀ ନାରୀ ତାରି ନାନା। ତାରି ନାରୀ ନାରୀ ହେ ତାରି ନାନା। ତାରି ନାରୀ ନାରୀ ନାନା। ତାରି ନାରୀ ନାରୀ ହେ ତାରି ନାରୀ ନା ତାରି ନାନା ତାରି ନାନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାନା। ଆଗୋ ତାରି ନାରୀ ନାରୀ ହେ ତାରି ନାରୀ ନା। ଇମା ହେ ତାରି ନାରୀ ନା ତାରି ନାରୀ ନାନା। ତାରି ନାନା। ହରି ହେ ନୀଳ ଚକ୍ରେ ଉଡ଼େ ବାନା। ହେ ନା ଗୋ ମାମୁଁ ଗୋ। ପିଲା ପହଲା କାହାକେ ଡାକଲେ, ମୋର୍ ଡାକ୍‌କେ ଶୁନବେ ବୋଲୁଛେ। ଡାକ ମୋର୍ ଯୋଗ ଛାଡୁ କେ। ମା ଯୋଗ ଛାଡୁ ବୋଲେ କିଏ ଗୋ? ଏ ମା, ସେ ମହାଦେବ ବାବାକେ ଡାକ। ଯେ ବାବାକେ ଡାକଲେ ଡାକ୍‌କେ ଶୁନବେ? ଠିକ୍ ହେ ପଡବେ ପୁତା। ସତେ ବୋଲଛ? ହଏ, ହଏ। ଆଗୋ ଜୟ ଭୋଳାନାଥ, ଜୟ ମହେଶ। ଆଚ୍ଛା ରେ। ଅରେ ବନ୍ଦୁଛେ କାର୍ତ୍ତିକ ଈଶ, କାର୍ତ୍ତିକ ଈଶ, କାର୍ତ୍ତିକ ଈଶ। ଆଗୋ ଜୟ ଭୋଳାନାଥ, ଜୟ ମହେଶ। ତାପରେ ବନ୍ଦୁଛେ କାର୍ତ୍ତିକ ଈଶ, କାର୍ତ୍ତିକ ଈଶ, କାର୍ତ୍ତିକ ଈଶ। ଅଭାଗିନୀ ରାଧା ଯୋଡୁଛି କର, ଅଭାଗିନୀ ରାଧା ଯୋଡୁଛି କର। ପତି ଚନ୍ଦ୍ରସେନା ଗୋପ ଗୋଷ୍ଠର ବୃଷଭାନୁର ନନ୍ଦିନୀ। ଆର୍ ପଦ୍ମ ବନୁ ଜାତ ହୋଇ ଅଭାଗିନୀ ଚାରି ବେଦେ, ଚାରି ବେଦେ ଗୋ। ସେ ଚାରି ବେଦେ ଗୋ। ଇମା 16 ସହସ୍ର ଗୋପୀ ସଇ ସଙ୍ଗାତ। ଆର ଭଣଜା ଅଟନ୍ତି ସେ ଗୋପୀନାଥ, ସେ ଗୋପୀନାଥ, ସେ ଗୋପୀନାଥ। ଆରେ ଭଣଜା ଅଟନ୍ତି ସେ ଗୋପୀନାଥ, ଗଉଡ଼ କୁଳରେ ଜାତ। ହେ ମୋର ମା ମଉସୀକୁ କରେ ନିବେଦନ, ମା ମାନେ, ମା ମାନେ ଗୋ। ଗୀତେ କହଇ ଜୟ ଦେବ ତ ମା ମାନେ ଗୋ। ଇମା ବନ୍ଦୁଛି 12 ସ୍କନ୍ଧ ଭାଗବତ। ଆରେ 18 ଖଣ୍ଡ ଯେ ମହାଭାରତ, ମହାଭାରତ, ମହାଭାରତ। ବନ୍ଦୁଛି ସାତି କାଣ୍ଡ ରାମାୟଣ, ବନ୍ଦୁଛି ସାତି କାଣ୍ଡ ରାମାୟଣ, ନୃସିଂହ ପୁରାଣ, ପଦ୍ମ ପୁରାଣ, ବନ୍ଦୁ ଅଛି ହରିବଂଶ। ଇମା ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଆଗ ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ହେ ପୁରାଣେ ଆସି ମମ କଣ୍ଠେ ବସ ଗୋ, ଆସି ମମ କଣ୍ଠେ ବସ। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ମା, ଇ ସଭା ଗୁଟେ ତାହା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ, କିବା 10 ଜଣ ବସିଥିଲେ ବି ସଭା ଗୁଟେ, କିବା 50 ଜଣ ବସିଥିଲେ ବି ସଭା ଗୁଟେ। ସତ୍ କଥା ରେ ମା। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟେ ଦରକାର, ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାଇଲେ ଗଲେ ସଭାରେ ପାର ହେଇଯିମା ପୁତା। ଇ ସଭାକେ ଆମେ ଯଦି ଗର୍ବ କରିକିରି ପାର ହେମା ବୋଲମା, ମା, କେତେବେଲେ ବି ପାର ହେଇ ନାଇଁ ପାରେ। ଇ ସଭାକେ ଆମେ ମୁଡ଼ିଆ ଗୁଟେ ମାରିକିରି ପାର ହେଲେ ଆଗକେ ପାର ହେଇ ପାରମା। ବେଶ, ବେଶ। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, କାବ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ ଆଗ ସୁଧ ସୁଧକୁ ଗୋ ଦୋଷ ନ ଧରିବ। ଇମା ସୁଧ ସୁଧକୁ ଗୋ ଦୋଷ ନ ଧରିବ। ହେ ସୁଜନେ। ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ସରିଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟଦେବ। ଆଗୋ ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ଇମା ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟଦେବ ହୀନ ଗୋ, କହେ ଜୟଦେବ ହୀନ। ନା ଗୋ ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସୁପର୍ଣ୍ଣା କହୁଛେଁ। ମା ମାନେ, ବାପା ମାନେ, ଦା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଜାଗାରେ ଦେଖି ପାରୁଛନ୍। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏ ନାଇଁ। ଯେନ୍ଟା କି ମୋର ଗୁରୁ ମାନେ ମତେ ଦେଇଛନ୍, ସେହି ପୁରାଣ ଶାସ୍ତ୍ର ନେଇକରି ମୁଇଁ ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା କରୁଛୁଁ, ସବୁ କିଛି ଭଲ୍ ହେବା ବୋଲି ମାନେ ନାଇନ। ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିର୍ ଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ନା ଗୋ ମାମୁଁ, ମା ଆଗରକାର ଲୋକ ଗୋ, ମା ଗାଁ ପ୍ରତି, ଗାଁର ଗନ୍ତିଆ, ଚୌକିଦାର, ନରିହା, ଝାକର, ଜମିଦାରକେ ନାଇଁ ବୁଝୁଥି ନା, ମା କୌଣସି କାମଟା ନାଇଁ କରୁଥେ। ମା କାଁ ହେଲା ଯେ ବୋଲେ ସେତ୍କି ବେଲେ ସେତାକର ରାଜ ଚଲୁଥିଲା। ସେଥିର୍ ଲାଗି ସେତାକୁ କୌଣସି କଥା ନାଇଁ ବୁଝିଲେ, କୌଣସି କାମଟା ନାଇଁ କରୁଥେ। ଆଜିକାଲି ସିନା ସରପଞ୍ଚ, ସମିତି, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ, ହେନ୍ତା ସେମାନଙ୍କୁ ନେଇକରି, ଇ ଗାଁକେ ନେଇକରି ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଧରିବ। ଆର୍ ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟଦେବ ଝାନ ହୋ ସୁଜନେ। ନା ଗୋ ମାମୁଁ, ଜଞ୍ଜାଳ ଜାଲ ରୂପେଣಂ କାଲ ରୂପେଣଂ ଧୀବରା, ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ ଏ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ ସେହି କାଲ ମୃତ୍ୟୁ। ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ଯଦି ସଂସାରଟା ସିନ୍ଧୁ ହେଲା, ମା ଜାଲେ ଯେନ୍ତା ଲାଗି କରି ଝୁରି କଙ୍କରା ମାନେ ଯେନ୍ତା ଛଟପଟ ହଉଥିସନ୍, ହେନ୍ତା ଆଜିକାଲି କଲି ଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର, ମନ୍ଦିରେ ନୀରବ ହେଇକରି ରହିଯାଇଛନ୍ ଗୋ। ଏ ମା, କାହାକେ ଶୁନବେ? କଲି ଯୁଗର ମହିମାର କାହାକେ କାଁ ବୋଲି କହେମା ବେ। ସତ୍ କଥା। ଆସିଗଲା କଲି ଲୋକ, ବଏଲର କୁକୁରା ଖାଇଲେ ଖଲି ଖଲି। କାଣାକେ ଭଗବାନ ହେଲେ ଶୁନବେ? ଏ, ଆମ ଡାକକେ ଶୁନବେ କି ନାଇଁ ବୋଲୁଛେଁ? ଏ ମା, ଥିର୍ ପାନ ପଥର କାଟେ ଆର୍ ହରବର ହେଲେ ଆଁଠୁ ଗୋଡ଼ ଫାଟେ ବୋଲସନ୍ ପୁତା। ସତ୍ କଥା। ଧୀରେ ବିସ୍ତେ କି ଡାକ। ଯେନ୍ କାଲେ ଆମେ ମନ୍ଦିରକେ ମହାପ୍ରଭୁର ସେବା କରି ଆସିଛୁଁ, ମହାପ୍ରଭୁକେ ଏକ ମନ ଏକ ଧ୍ୟାନରେ ଡାକବାର ଯାଏ, ମହାପ୍ରଭୁ ଆମ ଡାକକେ କେତେବେଲେ ବି ନାଇଁ ଶୁନ। ହୋଏ! ବୋଲେ ମହାପ୍ରଭୁକେ ଥରେ ଡାକି ଦେଖମା। ହୋଏ ପୁତା। ଆର ବଡ଼ ଦେଉଳରେ ହେ ବସିଛୁ କାଲିଆ। ଆର ବଡ଼ ଦେଉଳରେ ହେ ବସିଛୁ କାଲିଆ, ହେ ବଡ଼ ଠାକୁର ତୁ ହୋଇ ସାରା। ଜଗତରେ। ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ଆର୍ ବଡ଼ ଦେଉଳରେ ବସିଛୁ କାଲିଆ, ବଡ଼ ଦେଉଳରେ ବସିଛୁ କାଲିଆ, ବଡ଼ ଠାକୁର ତୁ ହୋଇ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ନା ଲୋ ନନୀ, ହେ ରଙ୍ଗ ତୋର କଲା, ଆହୋ ଚକାଡୋଲା, ଖଣ୍ଡିଆ ତୋ ହାତ ଦୁଇ। ହେ ରଙ୍ଗ ତୋର କଲା, ଆହୋ ଚକାଡୋଲା, ଖଣ୍ଡିଆ ତୋ ହାତ ଦୁଇ। ସବୁ ତୁ ଦେଖୁଛୁ, ସବୁ ତୁ ଶୁଣୁଛୁ, ସବୁ ତୁ ଦେଖୁଛୁ, ସବୁ ତୁ ଶୁଣୁଛୁ, ମୌନେ ଅଛୁ ତୁ ରହି। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ନା ଲୋ ନନୀ, ହେ ଦୁଃଖୀର ଡାକ, ହେ କଳା ଶ୍ରୀମୁଖ, ଶୁଣିବ ଶ୍ରବଣ ଡେରି। ହେ ଦୁଃଖୀର ଡାକ, ହେ କଳା ଶ୍ରୀମୁଖ, ଶୁଣିବ ଶ୍ରବଣ ଡେରି। ଭାସି ଯାଉଅଛି ଏ ଭବ ସାଗରେ, ଭାସି ଯାଉଅଛି ଏ ଭବ ସାଗରେ, ନାବ ଦିଅ ଭାବଗ୍ରାହୀ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ନା ଲୋ ନନୀ। ମା, ମହାପୁରୁ ଆମ ଡାକକେ ଶୁନଲେ କେଁ ବୋଲୁଛେଁ? ମାମୁଁ ଗୋ, ମୋର୍ ବହୁ ଡାକକେ ମହାପୁରୁ ଶୁନଲେ ଗୋ? ବିଲକୁଲ ନାଇଁ, ମୂଲେ ମୂଲେ ନାଇଁ। ବୋଲେ ନାଇଁ ଶୁନଲେ? ଏନ୍ତା ବଦଲେ ଡାକଲେ କେତେବେଲେ ନାଇଁ ଶୁନନ୍ ପୁତା। ମା, କେନ୍ତା ଡାକଲେ ଶୁନବେ ସେ ଗୋ? ଏ, ମନ୍ଦିରକେ ଆଇଛ, ଅତି କଲବଲ ହେବାର ତ କେତେବେଲେ ନାଇଁ ଶୁନ। ସତ୍ କଥା ଗୋ। ନା ଲୋ ବହୁ। ଏ ମହାପୁରୁ ପୁରା ତୁମର ଡାକକେ ନାଇଁ ଶୁନଲେ ଲୋ। ସତ୍ କଥା। ହଏ ଲୋ। ଆମେ ଏନ୍ତା ବତର ଡାକଲେ ମହାପୁରୁ ଆମ ଡାକକେ କେତେବେଲେ ବି ନାଇଁ ଶୁନ। ଯେନ୍ କାଲେ ଆମେ ମନ୍ଦିରକେ ମହାପୁରୁ ସେବା କରି ଆସିଛୁଁ, ମହାପୁରୁକେ ଅତି କଲବଲ ହେଇକି ନା ଡାକା ଯାଏ। କେତେବେଲେ ମହାପୁରୁ ନାଇଁ ଶୁନ। ମହାପୁରୁ ଆମ ଡାକକେ ନାଇଁ ଶୁନ। ବେଲେ ମହାପୁରୁକେ ଆମେ ଥରେ ଛାନ୍ଦକେ ଡାକି ଦେଖମା। ହଏ ଲୋ। ଆମ ଡାକକେ ମହାପୁରୁ ବାଧ୍ୟ ଶୁନବେ। ଏ ମା, ଡଣର ସିଢ଼ି ହଉଛେ କାଣା? ମା, ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା। ବେଶ, ଇଟା ଯେନ୍ ଡଣେ ନାଇଁ ନା, ସେଟା ଡଣନି ବୋଲାୟା। ସେଟା କାଣା ସେ ଗୋ? ସେଟା ହଉଛେ ମେଲୋଡି। ସତେ କେଁ? ମା, ବେଲେ ମହାପୁରୁକେ ଆମେ ଥରେ ଛାନ୍ଦକେ ଡାକି ଦେଖମା। ହଏ ଲୋ। ମହାପୁରୁ ଆମ ଡାକକେ ବାଧ୍ୟ ଶୁନବେ। ଅଲବତ ଶୁନବେ ଲୋ। ନନୀ। ଶିରେ ଶଶାଙ୍କ ଧର ଝରେ ଗଙ୍ଗା ନିର୍ଝର। ବଦାନ ବନର ସେବନ୍ତୀ ସେ ପୟର, ପୁଣ୍ୟତ ତିନି ଶିରେ ଝରେ। ଯେ ଭସ୍ମ ବିଲୋପନ ବିଶ୍ୱ ଭୁବନେ ଧନ୍ୟ, ସେ ପଦେ ମଥାନତ କରେ। ହେ ମହେଶ୍ୱର ଲଳିତ ମାଗେହି ବର। ନା ଲୋ ନନୀ। ଓ। ମା, ମହାପୁରୁ ଆମର ଡାକେ ଶୁନଲେ କି ନି ବୋଲୁଛେ? ମାମୁଁ ଗୋ, ମହାପୁରୁ ମୋର ବହୁ ଡାକେ ଇହାଦେ ଶୁନଲେ ଗୋ? ବିଲକୁଲ ନାଇଁ। ବଲେ ଇଥି ବି ନାଇଁ ଶୁନଲେ? ବିଲକୁଲ ନାଇଁ ପୁତା। ନା ଲୋ ବହୁ। ୱା। ଏ, ଇଥି ପରେ ମହାପୁରୁ ନାଇଁ ଶୁନଲେ ଲୋ। ସତ୍ କଥା। ହଁ। ଏନ୍ତା ଡାକି ଡାକି କରି ସକାଲ ପଛେ ପାଇଯିବା। ଓଏ! ମା, ମହାପୁରୁ ଆମର ଡାକେ ନାଇଁ ଶୁନତ ଗୋ। ଆମେ ଯିମୁ ନା। ଯିବ ନ। ମାମୁଁ ଗୋ। ଓ। ମା, ଆମେ ଯାସୁଁ ନ ଗୋ। ଯ ପୁତା। ଟାଟା। ଦଶ, ହେରି ମୁଇଁ ଜନମ ପ୍ରେମ ରୂପା ନାମ ଦେଲେ ମତେ ବିଶ୍ୱ ଭୀରୁ। ଶୁଣ ହେ ବିଦୁଷ ମନ କରି ତୋଷ, ଆଦ୍ୟ ବ୍ରହ୍ମ ଗାୟ ସ୍ଥିରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ ଦେଲେ ମତେ ବିଶ୍ୱ ଭୀରୁ। ତାଙ୍କ ଆଜ୍ଞା ପାଳି ମର୍ତ୍ତକୁ ଆସିଲେ ଥିଲି ବିନ୍ଧ୍ୟାବାଳୀ ଗର୍ଭେ। ଯୋଗ ମାୟା ମତେ ହରି ନେଇ କରି ରଖିଲେ ମଞ୍ଜୁଷା ମଧ୍ୟେ। ଶୁଣ, ଶୁଣ, ଶୁଣ ସୁଜ୍ଞ ଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ। ଶୁଣ, ଶୁଣ, ଶୁଣ ସୁଜ୍ଞ ଜନ। ଏ କାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। 9 ମାସେ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଏ କାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। 9 ମାସେ ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଯଜ୍ଞ ଶେଷ ଅନ୍ତେ ଭୂମିକୁ ଚଷନ୍ତେ ମତେ ମଞ୍ଜୁଷେ ପାଇଲେ। ଚଞ୍ଚଳା ରାଣୀ ଯେ ଯତ୍ନେ ପାଳି ମତେ ଶ୍ରଦ୍ଧା ବୋଲି ନାମ ଦେଲେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ। ଶୁଣ, ଶୁଣ, ଶୁଣ ହେ ସୁଜ୍ଞ ଜନ। କଲିକତା। ହେ ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ହେ ନ ଦେଖି ନୟନେ ଥିଲି ମୁଁ ମୌନେ, ଆସି ସ୍ୱର୍ଗ ବିଧତା। ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆର୍ ବାଲିକା ମେଳରେ ଦାଣ୍ଡେ ଖେଲୁଥିଲେ, ଦୁର୍ବାସା ଋଷି ଦେଖିଲେ। ରାଧିକା ବୋଲି ଯେ ନାମ ଦେଇ ଗଲେ, ଅଧମ ସନ୍ତୋଷ ବୋଲେ। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର, ରାଧା ବୋଲି କରି ନାମ ମୋର, ରାଧା ବୋଲି କରି ନାମ ମୋର। ଶୁଣ, ଶୁଣ, ଶୁଣ ମାମୁଁ ଗୋ ମୋର। ନା ଲୋ ନନୀ, ମା, ମାମୁଁ ଆମକୁ କାଣା ପଚରିଥିଲେ? ଆମ ନାଁ ଗାଁ ପଚରିଥିଲେ? କହିଲ। ମା, ଇହାଦେ ଆମ ନାଁ ଗାଁ ଆମେ ବୁଝେଇଦେମା। ହଁ। ନନୀ, କବି ହେମଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। କହିଲ। କରଧୂତଂ ବଂଶୀ କିଙ୍କିଣୀ ପଦଜଙ୍ଘା। ହଁ। ଅତି ସୁଲଳିତଂ ଗାନ ଗୁନ୍ତେ କବଳଜେ ରାଧିକେ ଚନ୍ଦ୍ରଭକ୍ତା। ଆଚ୍ଛା, ଆଚ୍ଛା, ଆଚ୍ଛା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। କହିଲ। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଯେ କ୍ୟା ହେଲା? ଆର୍ ବି କହେସନ୍ ରାଧା ବୋଲେ ହେଲା ଦୁଇଟା। ହଏ ଗୋ। ମୁଇଁ ଏନ୍ତା ବୁଝାଲେ ବୁଝି ନି ପାରେ। ବୋଲେ କେନ୍ତା ବୁଝାଲେ ବୁଝି ପାରବ ମାମୁଁ? ମତେ ଟିକେ ଧାରା ହିସାବେ ବୁଝ। ନା ଲୋ ବହୁ। ଏ ମାମୁଁ ଘରକେ ପୁରା ଧାରା ହିସାବେ ବୁଝେଇ ଦିଅ ଲୋ। ଯେ ନା ଲୋ ନନୀ। ପହେଲା ଆମେ ରାଧିକା ବୁଝେଇ ଦେମା। ହଁ। କି ପହେଲା ରାଧା ବୁଝାମା? ମାମୁଁ ଗୋ, ପହେଲା ରାଧିକା ବୁଝାମୁ କି ପହେଲା ରାଧା ବୁଝାମୁ ଗୋ? ପହେଲା ରାଧିକା। ନା ଲୋ ବହୁ। ପହେଲା ରାଧିକା ପରେ ବୁଝେଇ ଦିଅ ଲୋ। ନନୀ। ପହେଲା ରାଧିକା। ପହେଲା। ପହେଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହେଲା ରା ଅକ୍ଷର। ହଏ। ନନୀ। ରା ଅକ୍ଷରଂ ରଶ୍ମି ରସ ଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ପହେଲା। ରା ରା ସ୍ମରଣ ମାତୃଗର୍ଭିଣଂ। ହଁ। ଜୀବ ଜପେ ଉଦ୍ଧାରକಂ। ରା ଅକ୍ଷର ହେଲେ ଯେ କୃଷ୍ଣ ଜନ୍ମ। ପହେଲା। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ହଁ। ରମ୍ମା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ହଁ। ଜୀବ ଏବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ପହେଲା। ହେ ରାଧା ହୋଇ ଜନମି, ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ହେ ରାଧା ହୋଇ ଜନମିଲି, ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ଗୋଲକ ବୈକୁଣ୍ଠେ ମୋର ହୁଏ ଖେଳା ଲୀଳା ଯେ, ଶାପ ପାଇଲୁ ନନୀ, ଶାପ ପାଇ। ଆହା ମତପୁରେ ଜନମିଲି ମୁହିଁ ଯେ, ମତପୁରେ ଜନମିଲି ମୁହିଁ ଯେ, ଶାପ ପାଇଲୁ ନନୀ, ଶାପ ପାଇ, ଶାପ ପାଇ ଗୋ ମାମୁଁ, ଶାପ ପାଇ। ନା ଲୋ ନନୀ, ହଁ। ପ୍ରଥମରେ ରା ଗଲା, କହିଲ। ଦ୍ୱିତୀୟରେ ଆସିଗଲା। ଧୀରେ ଧୀରେ। କଲା, କଲା, କଲା କରି ଯିମା ନାଇଁ କେଁ? ହଏ ବୁତା। ମା, ବୋଇଲେ ଧୀରେ ଧୀରେ ଯିମା। ହଏ ଲୋ। ନା ଲୋ ନନୀ। ଧୀ ଅକ୍ଷରମ୍ ଧୀର ସ୍ଥିର ଜ୍ଞାନମ୍ ଐକାରବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନମଗ୍ନମ୍। ହଁ। ଧିଲିଙ୍ଗି ଧଳଙ୍ଗ ଦଧି ଘନତା ତା ଥିନି ତା ଥିନି ସପ୍ତ ସୁରେ ବାଦ୍ୟ ବାଦନମ୍। ହଏ। ଧୀ ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଁ। ରାଧା ନାମକେ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। ହଏ ଲୋ। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକିରି ତପସ୍ୟା କରୁଛନ୍। ହଏ। ମା, ହେଲେ କେହେ ବି ପାଇ ନାଇଁ ପାରେ। କେହେ ବି ନାଇଁ। ନାଇଁ ଲୋ। ହଁ। ଧୀ ଅକ୍ଷରେ ଧୀ ମନ୍ଦିରୁ ହୋଇଲି ବାହାର ଯେ, ହୋଇଲି ବାହାର। ଧୀ ଅକ୍ଷରେ ଧୀ ମନ୍ଦିରୁ ହୋଇଲି ବାହାର ଯେ, ହୋଇଲି ବାହାର। ସୁପର୍ବା ଗର୍ଭରୁ ଦେଖ ଜନମ ମୋହର ଯେ, ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ଘେନି ମତେ ଦେଲେ ଦରିଆରେ ଯେ। କାଁ କଲେ, କାଁ କଲେ, କାଁ କଲେ? ମାମୁଁ ଗୋ, ମୋର୍ ବୋହୁ କାଁ ବୋଇଲେ ଗୋ? ଠେଲି ମତେ ଦେଲେ ଦରିଆରେ ଯେ। ତମେ ଦରିଆ ବୋଇଲେ ଜାନିଛ? ନାଇଁ। ନା ଲୋ ବୋହୁ। ଆମେ ବନ୍ଧ ବୋଇଲେ ଜାନିଛୁଁ, କଟା ବୋଇଲେ ଜାନିଛୁଁ, ନଏଦ୍ ବୋଇଲେ ଜାନିଛୁଁ, ଦରିଆ ବୋଇଲେ କାଣା ଗୋ? ମା, ବୁଝି ନାଇଁ ପାରଲ? ନାଇଁ ଲୋ। ନା ଲୋ ନନୀ। ମା, ହେ ଦରିଆ ବି ନଦୀ, ହଁ। ଆର୍ ହେ ନଦୀ ବି ଦରିଆ। ହେଇଥିବା ଲୋ। ହେ ଗୁଟେ ନ। ହଏ। ମା, ଅଲଗାଟା ନାଇଁ ସେ। ହଁ, ହଁ। ଯେତେବେଲେ ମୁଇଁ ମୋର୍ ମା ବାପା ଗର୍ଭରୁ ଜନ୍ମ ହେଲି, ହଏ। ମୋର୍ ମାତା ପିତା କିଏ ଜାନିଛ? ଆମେ କାହିଁ ଜାନମୁ କିଏ ଯେ ଲୋ? ମା, ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ହଏ ଲୋ। ଯେତେବେଲେ ତାକର୍ ଗର୍ଭରୁ ମୁଇଁ ଜନ୍ମ ହେଲି, ହଁ। ମା, ଗୁଟେ ଅସୁନ୍ଦର ଝିଅଟେ ହେଇକିରି ଜନ୍ମ ହେଲି। କାଁ ହେଇଗଲା? ମୋର୍ ମା ବାପା କାଣା ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ହଁ। ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ହଏ। ମାର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବୋଇଲେ ବେଲେ କାଣା? ମା, ମଞ୍ଜୁଷା ବୋଇଲେ ବୁଝି ନାଇଁ ପାରଲ? ନାଇଁ ଲୋ। ମଞ୍ଜୁଷା ବୋଇଲେ ଗୁଟେ କାଠର ବାକସ ଛୁଆଟେ ତିଆରି କଲେ। ହେ ଆମେ ଆନିଛୁ ବେ କିଟା। ହଏ ଲୋ। ମା, ହେଇଥିବା ଲୋ। ସେହି କାଠର ବାକସରେ କାଣା କଲେ ଜାନିଛ? କାଁ କଲେ? ସେହି କାଠର ବାକସରେ ମତେ ଭରି ଦେଲେ। ହଏ। ଆଉ ନେଇକରି ମତେ ଯମୁନା ନଦୀରେ ଭସେଇ ଦେଲେ। ମାମୁଁ ଗୋ, କେନ୍ତା ପାପେନ୍ ମା ବାପା ତକ ନି ହେଇଥିବେ ଗୋ। ଯେ କାଣି ହଉ, କୁଜି ହଉ, ଯାହା ବି ହଉ ଗୋ। ଲୋକ୍ ଆନି କରି ଘରେ ରଖସନ୍। ମୋର୍ କାଣି କୁଜି ଝି କେନ୍ କେ ଯିବା ବୋଲି କରି। କେନ୍ତା ମା ବାପା ତାକର୍ ଯେ ଯମୁନା ଥି ପୁରା ଠେଲି ଦେଲେ ଗୋ। ମା, ହେନ୍ତା ନାଇଁ ସେ ଲୋ। କେନ୍ତା ସେ? ହେ ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ମତେ ଦେଲେ ଦରିଆ ଯେ, ହଉ ରେ। ମତେ ଦେଲେ ଦରିଆରେ ଯେ। ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ମଞ୍ଜୁଷାରେ ଗୋ ପିଲା, ମଞ୍ଜୁଷାରେ। ନା ଲୋ ନନୀ। ପ୍ରଥମରେ ରା ଗଲା। ହଏ ଲୋ। ଦ୍ୱିତୀୟରେ ଧୀ ଗଲା। ହଁ, ହଁ। ତୃତୀୟରେ ଆସିଗଲା। କାଁ ଲୋ? ଆର୍ ଖାଇବୁ କାରେ, ମୋର୍ ଗାଡ଼ି ଆଇ ନିଟୁଆଲ ହେଇକି ଉଗୁ ବୁଗେ। ନନୀ। ରାଧିକା। ହଏ ଲୋ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଁ, ହଁ। ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା। ହଏ ଲୋ। ନରାଗାହା ସବାଗାହା ସୁଭାଷା। କାମିନୀ ହେଲା ଯେ ରାଧା। ହଏ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ହଁ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଏ ଲୋ। ମୋର୍ ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ହଁ, ହଁ। ନନୀ, ଯେତେବେଲେ ମତେ ସେ ଯମୁନା ନଦୀରେ ନେଇକରି ଭସେଇ ଦେଇଥିଲେ, ହଏ। ମା, ମୁଇଁ ଉହୁଲି ଉହୁଲି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ ଲୋ? ମୁଇଁ ଉହୁଲି ଉହୁଲି କରି ଯାଇଥିଲି ସେଇ ପଦ୍ମବନକେ। ହଁ। ଆର୍ ସେଇ ପଦ୍ମବନରେ ସେଇ ପଦ୍ମ ଫୁଲ ମୁଇଁ କେନ୍ତା କରିଥିଲି ଜାନିଛ? କେନ୍ତା କରିଥିଲ? କରପତ୍ର ଯୋଡ଼ି ନ ରହିଲି ପଦ୍ମ ବନରେ, ରହିଲି ପଦ୍ମ ବନ। କରପତ୍ର ଯୋଡ଼ି ନ ରହିଲି ପଦ୍ମ ବନ ଯେ, ରହିଲି ପଦ୍ମ ବନ। ଧର୍ମ ନିରଞ୍ଜନ ମତେ ଦେଲେ କ୍ଷୀର ପାନ ଯେ, ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ। ବୃଷଭାନୁଙ୍କର ସୁତା ତେଣୁ ଯେ, ହଉ ରେ। ଙ୍କର ସୁତା ତେଣୁ ଯେ, ସେହି। ସ୍ଥାନୁ, ସେହି ସ୍ଥାନୁ ଗୋ ପିଲା, ସେହି ସ୍ଥାନୁ। ନାଲୋ ନନୀ। ମା ରାଧିକା ତ ସରିଗଲା। କହେଲ। ହେଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା ବୋଲୁଛେ। ମାନେ ଲୋକ୍ କାହିଁ ଜାନବେ ଲୋ, କେନ୍ ପୁରାଣ ନୁ ଗେଲ ଯେ? ହଏଲ। ହଁ। ବୋଇଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା। କହେଲ। ନନୀ। ରାଧିକା ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ, ହୋଇଲା ସମ୍ପୂର୍ଣ୍ଣ। ରାଧିକା ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ, ହୋଇଲା ସମ୍ପୂର୍ଣ୍ଣ। ଭୂପତ ଭାଗବତରେ ଅଛଇ ପ୍ରମାଣ ଯେ, ଚିତ୍ତ ବୋଧ ନନୀ, ଚିତ୍ତ ବୋଧ। ଏଠୁ ଲେଖିଲେ ଗୀତ କବି ହୃଦଗତ ଯେ, ଏଠୁ ଲେଖିଲେ ଗୀତ କବି ହୃଦଗତ ଯେ। ଚିତ୍ତ ବୋଧ ନନୀ, ଚିତ୍ତ ବୋଧ। ଚିତ୍ତ ବୋଧ ଗୋ ଦୁନିଆ, ଚିତ୍ତ ବୋଧ। ନାଲୋ ନନୀ। ମା ରାଧିକା ତ ସରିଗଲା। ହଏଲ। ଆସିଗଲା ସେ ଯୁଡ଼େ ଆର୍ ଧା। ମା ରାଧିକା ତ ବୁଝେଇ ଦେଲେ ଗୋ। ହେ ରାଧା କି ଆମେ ବୁଝାମା। ମା ବୁଝାବ କେଁ ବୋଲୁଥିଲେ? ହଏ, ଆମେ ତ ରାଧା ବାହାରିଛୁ କି ବୁଝାମୁ। ଓଏ! ମା ଆସିଗଲା ସେ ଯୁଡ଼େ। ହଏଲ। ରା ଏବଂ ଧା। ହଁ। ନନୀ, ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛାନ୍ଦ ଆକାରେ ବୁଝେଇଦେମା, କି ଚଉପତି ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା? ମାମୁ ଗୋ, କେନ୍ତା ବୁଝେ ମଙ୍ଗାମା ବୋଲଛେ ଗୋ? ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛ। ବୋଇଲେ କେନ୍ଟା ନି ବୁଝାବାର୍? ଏଟା ଚଲିବ ନାହିଁ। ଆର୍ ଯଦି ଚଲିବ? ନିଆଁ ଜଲିବ। ବୋଇଲେ କେନ୍ଟା ଚଲବା? ଓଡ଼ିଶୀ, ଛାନ୍ଦ, ଚମ୍ପୁ, ତ୍ରିପଦ। ଓଡ଼ିଶୀ ଆକାରେ ବୁଝେଇଦେମା। ହଏଲ। ନନିଲ। ପଦକ ପଦକ ତৈ ଅମୃତ, ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହଏଲ। ହରିବଂଶର ଇ ପଦ, ହଏ। ଶ୍ରୀ ଅଚ୍ୟୁତାକ କବି ଲେଖିଲେ କ ଭାବି। ହଁ। ଶିବ ପାର୍ବତୀ ସମ୍ବାଦ। ହଏଲ। ନନି, ଲୋକ୍ ଡଁଡ଼କେ ଭଣ ବଲସନ୍। ହଏଲ। ହେଲେ କରି ଜାନଲା ଡଁଡ଼। ନା ହେଲା ଭଣ ବଏଲା ଲୋ। ମାଛ ଖାଇବ ଖଣ। ହଁ। ନାଟ ଦେଖିବ ଡଁଡ଼। ସତ୍ କଥା ଲୋ। ଆଜକା ଗାଧି ଯାଇଥିଲୁ ମାମୁ। ହଁ। ଆର୍ ଏ ଘାଟେ ମେହେଜି ଗୁଟେ ଖୁଅ ଡଁଡ଼ ଆର୍ ଭଣ ମା ଆମେ କାଣାକେ ଦେଖି ଯିମୁ ବଏଲା। ଲେକିନ୍ ଡଁଡ଼ରେ କାଣା ମହତ୍ୱ ଅଛେ, ସେ କିଛି ନାଇଁ ବୁଝି ପାରେ। ନନିଲ, ହଁ। ଡଁଡ଼ଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ର ନୁଲ। ସେହି ହରିବଂଶରୁ। ହଏ। ଯୋଡ଼େ ହରିବଂଶ ଶୁନିଦେଲେ ଅଧା ତ୍ୟାଗ ଲୋକ୍ ମୁକ୍ତି ପାଇଯାଉଛନ୍। ମାମୁ ଗୋ, ମୁରୁଖକେ ପୁରାଣ ରହବୁ ଯେ ପଢ଼ବା ହେ। ଏ ବୁଆ, ହେ ତ ଫଟୋ ଦେଖବା କାହାର ଭଗବାନ ଏନ୍ତା ହେଇଛେ, କେନ୍ ଭଗବାନ। କେ ସର ମାରୁଛେ ଆର୍ କେ ହାତ ଟେକିଛେ ଯେ ଦେଖବା ସେ। ନାଲୋ ନନୀ, ହଁ। ହେଲେ ଡଁଡ଼କେ ଭଣ କରସି କେ? କେ କରସି ଲୋ? ଯେ କି ମୁରୁଖ ମାନେ, ହଏ। ମଦୁଆ ମାନେ। ସେମାନେ ଏବେ 10 ଟଙ୍କି ଗୁଟେ ଦେବାର ସମ୍ବଲପୁରୀ ଗୁଟେ ଗା ତ, ହଁ। ଯେ କି ଅଶିକ୍ଷିତ ସେ ହେଇଥିବା। ସତ୍ କଥା ଲୋ। ସେହି ସମ୍ବଲପୁରୀ ଫରମାଇଶ କରବା। ହଁ। ନାହେଲେ ଶିକ୍ଷିତ ଲୋକ୍ କେତେବେଲେ ବି ସମ୍ବଲପୁରୀ ଫରମାଇଶ ନାଇଁ କରେ। ସମ୍ବଲପୁରୀ। ଆଜିରକା ବବା ଗୁଟେ କାଣା ବୋଲୁଥିଲେ ଜାନିଛ? କା ବୋଇଲେ ଲୋ? ମାଝି ଟୁକେଲ ମାନେ କେନ ଶାସ୍ତ୍ର ଜାନିଛନ୍ ଯେ ଶାସ୍ତ୍ର କରବେ? ଓରା ପିଲାମାନେ, ଶୁଣୁନ୍! ଡଁଡ଼ ହେସି କି, ଭଣ ହେସି କି, ଶାସ୍ତ୍ର ହେସି କି, କାଣା ହେସି ଯେ? ଆଜ୍ଞା ମାନେ ଯଦି ଶୁଣୁଥିବେ, ବେଲେ ତ ଭଲ୍ କଥା, ରସିନ୍ଦ୍ରା ନୁ ଅଧା ଶୁନବେ ଆର୍ ଶୁଇ ପଲାବେ, କାଣା କି ଶୁନବେ? କନାର ଆଗେ ମୂଲା ଖାଇଲା ବାକିଟା ସମାନ ଟେ। ସତ୍ କଥା ଲୋ। ନାଲୋ ନନୀ। ହଁ। ବେଲେ ରାଧାକେ ଆମେ ଯେନ୍ତା ବଇଛ ସକାଳ ପରେ ହେନ୍ତା ବସ। ଓଡ଼ିଶୀ ବୁଝେଇଦେମା। ହେଲା। ମା ମାନେ, ବାପା ମାନେ, ଦା ମାନେ ସମସ୍ତେ ବସିଛନ୍। ହଁ। ଯେନ୍ତା କି ସମସ୍ତେ ବୁଝି ପାରୁଛନ୍। ସତ୍ କଥା ଲୋ। ହେ ଶୁଣ ସୁଧୀ ଜନ, ହେ ରାଧା ନାମର ବର୍ଣ୍ଣନ। ପ୍ରଥମରେ ଆସିଗଲା ରା ଲୋ। ରା। ହୋଏ, ହୋଏ। ହେ ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ଦିଅ ଯେ ନୀତି ପହରା। ରା ଅକ୍ଷରଟି ସାଧୁ ଜପସରା, ରା ଅକ୍ଷରଟି ସାଧୁ ଜପସରା, ରାତି ଭୂଷଣ୍ଡ ଜୀବନ। ଶୁଣ ସୁଧୀଜନ, ରାଧା ନାମର ବର୍ଣ୍ଣନ। ନା ଲୋ ନନୀ। ପ୍ରଥମରେ ରା ଗଲା। ହୋଏ ଲୋ। ଦ୍ୱିତୀୟରେ ଆସିଗଲା ଧା ଲୋ। ଧା। ହୋଏ, ହୋଏ। ହେ ଧାଟି ପରମ ଅଟଇ ପ୍ରେମ ଧା, ଧାଟି ପରମ ଅଟଇ ପ୍ରେମ ଧା, ମୁନି କରୁଛନ୍ତି ଧ୍ୟାନ। ଧା ଅକ୍ଷରଟି ଅଦେଖ କି ନାକି, ଧା ଅକ୍ଷରଟି ଅଦେଖ କି ନାକି, ପାଇ କରୁଛନ୍ତି ଗାନ। ଶୁଣ ସୁଧୀଜନ, ରାଧା ନାମର ବର୍ଣ୍ଣନ। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାନୀ ରେ ମୋର ପିଚ ବନି। ଇମା ରା ଓଙ୍କାରରୁ ଜାତ। ଧାକାର ସମ୍ଭୂତ ଲୋ, ଧାକାର ସମ୍ଭୂତ। ଧା ଅକ୍ଷର ଧ୍ୟାଉଛନ୍ତି ମୁନି। ହଇଲା। ଇମା ଧା ଅକ୍ଷର ଧ୍ୟାଉଛନ୍ତି ମୁନି ଲୋ। ଗେହ୍ଲେଇ ରାନୀ ରେ ମୋର ପିଚ ବନି। ନା ଲୋ ନନୀ। ରା ଓଙ୍କାରରୁ ଜାତ ହେଲା। ହେଲା। ଧା ଆକାରେ ସମ୍ଭୂତ ହେଲା। ହଁ। ମା, ତୁମେ ବୋଲିଛ ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ ବୋଲିଛ। ହେଲା। ଇମା ରା ଅକ୍ଷର ସ୍ତ୍ରୀ ଲିଙ୍ଗ। ଧା ପୁରୁଷ ଯେ ଅଙ୍ଗ ଲୋ, ପଦ୍ମଲୟା ଧାଇ ଈଶ୍ୱରଥି ପୁଣି ଲୋ। ଗେହ୍ଲେ ଗିରାନୀ ରେ ମୋର ପିଛୁନି। ନା ଲୋ ନନି, ରା ଅକ୍ଷରଟା ହେଲା ସ୍ତ୍ରୀଲିଙ୍ଗ, ହଁ। ଧା ଅକ୍ଷରଟା ହେଲା ପୁଲିଙ୍ଗ। ଇ ପୁଲିଙ୍ଗ ବୋଲେ ଫେର୍ କାଣା ଲୋ? ମା, ବୁଝି ନାଇଁ ପାରଲ? ନାଇଁ ଲୋ। ରା ହେଲା ପଦ୍ମଲୟା, ହଁ। ଧା ହେଲା ଈଶ୍ୱର। ହଏ। ସେଥିଲାଗି ବୋଲି ରା ଅକ୍ଷରଟା ହେଲା ସ୍ତ୍ରୀଲିଙ୍ଗ, ହଁ। ଧା ଅକ୍ଷରଟା ହେଲା ପୁଲିଙ୍ଗ। ହଏ ଲୋ। ମା, ତୁମେ ବୋଲିଥିଲ ରା କିଏ, ହଁ। ଆର୍ ଧା କିଏ ବୋଲିଥିଲ। ହଏ। ନନି, ଇ ମା, ରା ଅକ୍ଷର ଅଟେ ଜୀବ। ଧା ପରମଟି ବୁଝ ଲୋ, ଧା ପରମଟି ବୁଝ। ଆର୍ ବେଣୀ ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି। ହଏଲା। ଇ ମା, ବେଣୀ ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି ଲୋ। ଗେହ୍ଲେଇ ରାନୀ ରେ ମୋର ପିଚୁବୁନି। ନା ଲୋ ନନି, ରା ହେଲା ଜୀବ, ଧା ହେଲା ପରମ। ହେଲା। ସେହି ରାଧାକୃଷ୍ଣ ଜୀବ ପରମ। ହଏ। ନନି, ରାଧାକୃଷ୍ଣ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହଁ। ରାଧାକେ କୃଷ୍ଣ ଛାଡ଼ି ନାଇଁ ପାରନ୍, ହଏ। କି କୃଷ୍ଣକେ ରାଧା ଛାଡ଼ି ନାଇଁ ପାରନ୍। ହେଲା। ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ମାନେ ଜୀବ ପରମ। ହଁ। ହେନ୍ତା ଶିବ ପାର୍ବତୀ ବି ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହେଲା। ହେନ୍ତା ସ୍ତ୍ରୀ ପୁରୁଷ ବି ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହଁ। ହେଲେ ଆଜିକାଲି ଲୁକେ ତ ଘରର ସ୍ତ୍ରୀକେ କିଏ ସ୍ତ୍ରୀ ବୋଲି ନାଇଁ ମାନଲେ। ମା, କେନ୍ତା କରୁଛନ୍ ଯେ? ମା, କେନାନୁ ମଦ ଢୁକେ କିଏ ଗୁଟେ ପିକରି ଆସଲେ, ହଏ। ଘରର ସ୍ତ୍ରୀକେ ନାନାଦି କଥା କହିକରି ଆଜିକାଲି ତ ପିଟୁଛନ୍। ସତ୍ କଥା ଲୋ। ହେଲେ ଘରର ସ୍ତ୍ରୀକେ ପିଟା ନାଇଁ ହେସି। ବୋଲେ କାଁ କରସନ୍? ମା, ଘରର ସ୍ତ୍ରୀକେ ଶିକ୍ଷା ଦିଆ ହେସି। କହ, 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 କହ। ଘରର ସ୍ତ୍ରୀ ହେଲା ଲକ୍ଷ୍ମୀ। ହଁ। ଯଦି ସେ ତାର ଖିଆ ଶୁଭ ହେଲା, ସେ ଦରିଦ୍ର ଭୋଗ କରବା, ସେ କେତେବେଲେ ବି କମେଇ କରି ନାଇଁ ଖାଏ। ମାମୁ, ମା ଗୋ, ଦରିଦ୍ର ଭୋଗ କଲେ ହେଲେ କାଁ କରବା ଗୋ? କିଏ ମାନୁଛେ ଭାଇ? ଲୋକ୍ କାଁ ବଲସନ୍ ଜାନିଛ? କାଁ ବଲସନ୍? ଇ ସବେ ଯଦି ସମାନ ହେବେ, ସବେ ଯଦି ତୁମେ ପଣ୍ଡିତ ହେବ ଯେ, କାହାକେ ବୁଝାବ ଗୋ? ସତ୍ କଥା। ଲୋକ୍ କହେସନ୍, ସବୁ ଗଛେ ଚନ୍ଦନ ନି, ଆର୍ ଯେତ୍କି ବି ବଇଛନ୍ ସବୁ ମୁନୁଷେ ବନ୍ଧନ ନି ନ ଗୋ। 100%ରୁ 10% ବି ଭଲ୍ ଲୋକ୍ ଥିବେ। ନା ଲୋ ନନି। ଏରା ସବୁ ଖରାପ। ଯେ କି ଅଶିକ୍ଷିତ ଲୋକ୍, ହଏ। ସେହି ଘରର ସ୍ତ୍ରୀକେ ପିଟି ପାରେ। ଯେ କି ଶିକ୍ଷିତ ଲୋକ୍ ସେ କେତେବେଲେ ବି ସ୍ତ୍ରୀର ଉପରେ ହାତ ନାଇଁ। କମନ ହେଇଗଲାନ ଏଟା। ମା, ତୁମେ ବୋଲିଥିଲ, କେନ୍ ପୁରାଣରେ ଅଛେ? ହଁ। ପୁରାଣର ନାଁ କହିଦେବ ବୋଲିଥିଲ। ଆଗୋ ସାର ସୁଧାରେ ପ୍ରମାଣ। କହଇ ପଙ୍କୟହୀନ ଲୋ, କହଇ ପଙ୍କୟହୀନ। ରା ଅକ୍ଷର ହୃଦ ମଧ୍ୟେ ଗୁଣି। ଇ ମା, ରା ଅକ୍ଷର ହୃଦ ମଧ୍ୟେ ଗୁଣିଲ। ଗେହ୍ଲେଇ ରାନୀ ରେ ମୋର ପିଚୁ ବନି। ମା ଗୋ ମାମୁ, ଧାନ ଘର ଦୁସରା, ମା, ଟାଇମ ହେଲା ଦୁସରା। ବୋଇଲେ ଆମେ ଯିମୁ ନ।